ଜୁହାର। ଆପଣମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ତ ଯେନ୍ମାନଙ୍କୁ ବି 5ରୁ 10ରୁ 25 ହଜାର ଭିତରେ ଲୋନ୍ ଦରକାର, ତ ସେମାନଙ୍କର ଲାଗି ଏଇ ଭିଡ଼ିଓଟା। ତ ଇଟା ଫଟାଫଟ ଆପଣଙ୍କୁ ଲୋନ୍ ମିଲିଯିବା, ଲେକିନ୍ ଆପଣଙ୍କର ଆଧାର କାର୍ଡ, ପାନ୍ କାର୍ଡ ଆଉ ବ୍ୟାଙ୍କ ପାସବୁକ୍ ଇ ସବୁରେ ମୋବାଇଲ ନମ୍ବର ଲିଙ୍କ୍ ଥିବା ବହୁତ ଜରୁରୀ ଏ। ତ ଯଦି ବି ଆପଣମାନଙ୍କୁ ଏଇ ଲୋନ୍ଟା ଦରକାର ହଉଛି, ତ ଆପଣମାନେ କାଣା ସବୁ କରବେ ଆର୍ କାଣା ସବୁ ତାର ମାନେ ଡକୁମେଣ୍ଟ ଲାଗଲେ ଆପଣ ଇ ଲୋନ୍ଟା ପାଇପାରବେ ଯେ, ଇ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ସବୁ ବତେଇଦେମି। ତ ଯଦି ଆପଣମାନେ ଆମର ଚ୍ୟାନେଲ୍କେ ଯଦି ନୂଆ ଆସିଛନ୍ ବୋଲେ ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓକେ ଗୋଟେ ଲାଇକ୍ଟେ ନିହାତି ଭାବେ କରିଦଉନ୍। ତ ଚାଲୁନ୍, ଭିଡ଼ିଓଟାକେ ଷ୍ଟାର୍ଟ କର୍ମା। ତ ଆପଣମାନେ ଯଦି ଇ ଲୋନ୍ ପାଇବାର୍କେ ହଉଛେ ବୋଲେ ଆପଣମାନେ ଗୋଟେ ଛୋଟିଆ କମ୍ପାନୀରେ ଜବ୍ କରୁଥିବା ନିହାତି ଜରୁରୀ, ଯେନେ କି 5ରୁ 7 ହଜାର ଦରମା ପାଉଥିଲେ ବି ଚଲବା। ଯେନ୍ତା କି ସ୍ୱିଗି ହେଲା କିମ୍ବା ଜୋମାଟୋ ହେଲା, SIS security ହେଲା କି ଯେନ୍ସି ବି ଆମର ଆମାଜନ, ଫ୍ଲିପକାର୍ଟ ଡେଲିଭରି ପାର୍ଟନର ହେଇଥିଲେ ବି ଇନେ ଆପଣମାନଙ୍କୁ ଲୋନ୍ଟା ମିଲିପାରବା। ତ ଏଥିର୍ଲାଗି ହେଲେ ଆପଣମାନେ ବେଟର ପ୍ଲେସ୍ ମନି ଆପ୍କେ ଡାଉନଲୋଡ୍ କରିନଉନ୍। ଆର୍ ଡାଉନଲୋଡ୍ କଲା ପରେ ଆପଣଙ୍କର ସବୁ ଡକୁମେଣ୍ଟଟା ଦେଇଦଉନ୍। ଦେଇ ସାରିଲା ପରେ ଆପଣଙ୍କୁ ଗୋଟେ OTP ମାଗବା, OTP ବି ଏଣ୍ଟର କରିଦଉନ୍, ଆରୁ ଆଧାର OTP ବି ଦେଇଦଉନ୍, ଯେନ୍ଥିକି ଆପଣମାନେ ଇ ଲୋନ୍ଟା 24 ଘଣ୍ଟା ଭିତରେ ଆପଣଙ୍କର ଲୋନ୍ ସାଙ୍କସନ୍ ହେଇଯିବା। ଯଦି ଇ ଲୋନ୍ଟା ଯାହାକେ ନି ମିଲୁଛେ, ତ ସାଙ୍ଗେ ସାଙ୍ଗେ ତଲେ କମେଣ୍ଟ କରବେ। 24 ଘଣ୍ଟା ପରେ ଦେଖିବେ, ଯଦି ଲୋନ୍ ନି ହେଲା ବୋଲେ କମେଣ୍ଟ କରବେ। ଆଗକେ ପୁରା ସବୁ ଡିଟେଲ୍ସରେ ଫୁଲ୍ ଭିଡ଼ିଓ ଆନମା, ଯେନ୍ତା କି ସମକେ ଲୋନ୍ ମିଲି ପାରବା। ତ ଆଜି ଲାଗି ଭିଡ଼ିଓକେ ଏନେ ରଖମା। ଜୁହାର।